ତ ଜୁହାର, ଜୟ ମା ସମଲେଇ, ଫେର୍ ଗୁଟେ ସ୍ୱାଗତ କରୁଛେଁ ମୋର୍ ବ୍ଲଗ୍, ନୂଆ ବ୍ଲଗ୍ କେ। ଆଉ ଇଟା ସକାଲୁ ସକାଲର ମୌସମ ଦେଖି ପାରୁଥିବେ। ଆଉ ଇଟା ଆମେ ଗୁଟେ ଆମର୍ ବାଏର୍ଟେ ଦେଖି ଯାଉଛେଁ ମୁଇଁ। ବାଏର୍ ବେଲେ ଏନ୍ତା ଗୁଟେ ପଡ଼ିଆଟେ, ଆମେ ଏନ୍ତା ଶାଗ୍ ଫାଗ୍ ବୁନା ବୁନି କରବାର୍ ଲାଗି ଦେଖି ଯିବାର୍ ପଡୁଛେ। ତ ଇଟା ଦେଖ, ଗଛ୍ ମାନେ କେନ୍ତା ପଡ଼ିଛେ ଯେ। ଇଟା ଇ ଗଛ୍ ମାନେ ବି କେନ୍ତା ଭାଙ୍ଗିଛେ ଦେଖ। ରାସ୍ତା ପୁରା ଏନ୍ତା ଦିସ୍ଲାନ ଏଛୁନ୍। ତାର୍ ମାନେ ଧାନ୍ ଧୁନି ଆନବେ ଏଛୁନ୍ ବେଲେ ଏଟା ଚତରେଇ ଦଉଛନ୍। ଏଟା ସବୁଟା କୁଞ୍ଚି କୁଞ୍ଚି ଥିଲା ତ, ସେଥିର୍ ଲାଗି ବୋଲିକିରି ଏଟା ଟିକେ ଚତରେଇ ଚୁତରା ଦେଇଛନ୍। କାଁ କରି ବେଲେ ଧାନ୍ ଗାଡ଼ି ଯିବା, ଇ ରାସ୍ତା ଥି ଧାନ୍ ଗାଡ଼ି ଯାଏସି, ଆଉ ଗାଁ ଭିତରେ ନାଇଁ ଯାଏ, ଇ ରାସ୍ତା ହିଁ ଯାଏସି। ଦେଖି ପାରୁଥିବେ ବାଉଁଶ୍ ଫାଉଁଶ୍ ବି ସବୁ ଇଟା। ଇଟା ଗୁଟେ ରାସ୍ତା ଯାଇଛେ ଗୁଡ଼େସିଙ୍ଗା ଦି, ଆଉ ଇଟା ଆମର୍ ସିଆଡ଼େ ବାହାରବେ ଆମର୍ ଜୋର୍ ଆଡ଼େ ଜୋର୍। ସିଆଡ଼େ ଗୁଟେ ଜଣେ ଅଛନ୍, ସେ ହେଟା ଦେଖି ପାରୁଥିବେ ଦେଖ। କାଁ କରୁଛନ୍ ଯେ ଦେଖମା ଚାଲ। କାଁ କରୁଛନ୍ ଯେ ତାକର୍ ପାଖ୍କେ ଦେଖମା ଚାଲ। ଆଉ ବ୍ଲଗ୍ ଥି ବନି ରହି ତ ପୁରା ଭଲସେ ଦେଖାମି ସବକୁ, ବ୍ଲଗ୍ ବି ଭଲ୍ ଲାଗ୍ବା। ତ ଇଟା ଆମେ ପହଞ୍ଚି ଆଇଲୁ। ଦେଖ, ଏମାନେ ଏଟା ଏନ୍ତା କରୁଛନ୍ ଯେ, କାଣା କରୁଛନ୍ ଯେ। ଇଟା ସେ ବାଏର୍ ଆଏ, ଯେନ୍ ଜାଗା ଥି ହେବା ସେଟା ଜିନିଷ୍। କାଣା ଦେଖି ପକାଲ ହୋ? ତ ଇଟା କାଣା ଗୁଟେ ଜିନିଷ୍ ଟେ ଦେଖାମି ବୋଲଛନ୍, ହେଥିର୍ ଲାଗି ଦେଖ ଇଟା ଗୁଟେ। ଇଟା କେବ ତ କହ ତ ଫିର୍। ମୁଇଁ ଯେନ୍ ସେ ବେଲେ ନାଇଁ ଆରେ ମିଶା, ମିଶା। ଇଟା ପୁରା ମୁଇଁ ନିଜେ ଜଗେଇଛେଁ ବାବୁ, ମୁଇଁ ନିଜେ ଜଗେଇଛେଁ ପୁରା ମୋର୍। ତମେ ନିଜେ ଜଗେଇଛ କେଁ? ତମର୍ କେନ୍ ପାଏନ୍ କାଏନ୍ ବି ଥି ନାଇଁ ଦେବୁ। ପାଏନ୍ ନାଇଁ ଦେଇ ପଲାଲି ଡ୍ୟୁଟି ହେବେଲୁ ଇଟା ଆଉ। ତାର୍ ତାର୍ ହେଇଯାଇଛେ ନି? ତ ମିର୍ଚାଟା ତାର୍ ତାର୍ ବି ହେଇଯାଇଛେ। ତାର୍ ମାନେ ଗଛଟା ଜଗା ହେଇଥିଲା, ପାଏନ୍ କାଏନ୍ ବି କିଛି ନାଇଁ ଦେଇ, ତାର୍ ମାନେ ପାଏନ୍ ବର୍ଷି ବର୍ଷା କରି। ଆର୍ ବାଇଗନ୍ ଗଛ୍। ଏ ବାଇଗନ୍ ଗଛ୍ ବି ହେଇଛେ। ବାଇଗନ୍ ନିଏ ଫଲେ। ମୁଇଁ ନିଜେ ଜଗେଇଛେଁ। ତ ସବୁ ଦେଖି ସାରିଲା ପରେ ଆମେ ଏଇଟା ଠିକ୍ ହେଇଛେ ସବୁ, ବାକି ମିର୍ଚାଟା ଟିକେ ଠିକ୍ ହେଇଛେ ବି, ଆଉ ବାଇଗନ୍ ସାନ୍ ହେଇଛେ ତ ଗଛ୍ ନୁହେଁ ଫଲେ। ଆଉ ଇଟା ପୁରା ସବୁଆଡ଼େ ଜଙ୍ଗଲ ବି ଦେଖି ପାରୁଥିବେ, ଏତ୍କି ଜଙ୍ଗଲ ଥି ବି ଇଟା। ଆଉ ଇଆଡ଼େ ଫେର୍ ଘର୍ ବି ଦିଶୁଛେ ସେଟା। ତ ବ୍ଲଗ୍ ଥି ଆଜ୍ ବନି ରହି ତ ପୁରା ବହୁତ ମଜା ଆସବାର୍ କେ ଯାଉଛି। ଆଉ ଆଜ୍ ପୁରା ଦିନ ଭର କାଣା କରମୁ ଯେ ସବୁ ବ୍ଲଗ୍ ଥି ଦେଖାମୁ ତମକୁ। ଆଉ ଏଇଟା ଆମର୍ SM king କାଣା ଗୁଟେ କହେବେ, ତ ଦେଖି ପାରୁଥିବେ ଏଇଟା ମାନେ ପୁରା ଲାଜେ ହେଇଯାଉଛନ୍, ଲାଜେ ହେଇଯାଉଛନ୍। ଆରେ ପର୍ସ ଥି ନ ଗାଇସ୍ ପଇସା ନାଇଁ ଥିବା ନ, ଦୁମ୍ ହେଇକିରି ଫୁଲିଛେ ପର୍ସ। ମାନେ ଦେଖ, ସୋଜ୍ ବେଲେ ପର୍ସ ଧରୁଛନ୍, ମାନେ ସୋଜ୍ ବେଲେ ବି ପର୍ସ ଧରୁଛନ୍। ଆଉ ଏଇଟା ଗୁଟେ ଆମର୍ ଅନା ଏଛୁନ୍ ପାଏନ୍ ଅଟି ଯାଇଛେ ଖରା ମାସର୍ ଦିନେ ତ, ସେଥିର୍ ଲାଗି ପାଏନ୍ଟା ନାଇଁ ଛାଡ଼ବା। ତ ଚାଲ ଯିମା ବ୍ଲଗ୍ ଥି। ସବୁ ଧାନ୍ ପାନ୍ ବି ଇଟା ସବୁ ଆଡ଼େ କାଟି ଦେଲେନ। ଆଉ ହିଆଡ଼େ ଟିକେ ରଚେଇକରି ଏନ୍ତା ବଞ୍ଚିଛେ ବଲ ତ, ବୋଲିକରି ରାସ୍ତାଟା ବି ଚତରେଇଛନ୍। ତ ବ୍ଲଗ୍ ଥି ବନି ରହି ତ ସବୁ ଦେଖାମି।